ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୁହାର। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁଁ। ଇଟା ଦେଖୁନ୍, ମୋର୍ ବେଲବୁଡ଼ର୍ନୁ ରାତିର୍ କାମ୍ ଏ, ଆଉ ମୁଇଁ ଏଛେନ୍ ରାନ୍ଧବି। ଆଉ ଇଟା ମୁଇଁ କୁବି ଆଲୁକେ କାଟୁଛେଁ, ଆଉ ଆଜକା ମୁଇଁ କୁବି ଆଲୁ ଭଜା କରବି, ଆଉ ତାର୍ ସାଙ୍ଗେ ଆମେ ରୁଟି ଖାଏସୁଁ। ଭାତ୍ ହେନ୍ତା କେଭେ କେନ୍ତା ଖାଏସୁଁ, ନାହେଲେ ପ୍ରାୟତଃ ନାଇଁ ଖାଉଁ। ଆମକୁ ରୁଟି ଆଉ ତରକାରୀ ଭଜା ଯେହନିଟା ବି ହଉ, ସେଟା ଭଲ୍ ଲାଗ୍ସି। ଆଉ ରାତି ବେଲିଆ ଟିକେ ଆମକୁ ଭାତ୍ ଖାଇବାକେ ମନ୍ ନାଇଁ ଲାଗେ। ଆଉ ଦେଖୁନ୍, ଇନେ ମୁଇଁ କଢ଼େଇ ବସେଇଦେଲିନ, ଆଉ କଢ଼େଇରେ ଦେଇ ଦଉଛେଁ ତେଲ୍। ଫ୍ଲେମ୍ଟା ମୁଇଁ ହାଇ କରିଛେଁ, ଆଉ ସୁସୋ ଫୁଟିଗଲା ପରେ ଏଛେନ୍ କୁବି ଆଲୁକେ ଛାନି ଛାନି କରି ଇନେ ମୁଇଁ ଦେଇଦେବି। ଆଉ ଦେଖୁନ୍, ଆମର୍ ଇଟା ତିନ୍ ଲୁକର୍ ଭଜା ହେବା। ଆଉ ତାପରେ ମୁଇଁ ଇଥି ଦେଇଦେବି ନୁନ୍, ହଲ୍ଦି। କୁବି ଆଲୁକେ ଦେଇକରି ତାପରେ ମୁଇଁ ଫ୍ଲେମ୍କେ ଲୋ କରିଦେବି। ଆଉ ଲୋ ଫ୍ଲେମ୍ରେ ନ ମୁଇଁ 10ରୁ 15 ମିନିଟ୍ ଭିତରେ ମଝି ମଝିରେ ଘାଣ୍ଟିକରି ଭଜାକେ ଭାଜବି। ଆଉ ଏନ୍ତା ଭାଜବେ ନା ବେଲେ ବହୁତ ବଢ଼ିଆ ଭାଜି ହେଇଯାଏସି, ଆଉ ବହୁତ ମାନେ ସେଟା ଜହ ଭାଙ୍ଗେ ବି ନାଇଁ। ଆମେ ଜହ ମସଲା ଏନ୍ତା ଘିନିକରି ନାଇଁ ଖାଉଁ, ଯେନ୍ଟା କି ଧନିଆ ଜିରା ମସଲା ମୁଇଁ ଘରେ ନ ନିଜେ ବନାସି ଭାଜି କରି, ଆଉ ସେଟା ନ ବ୍ୟବହାର କରସୁଁ। ଆଉ ହେନ୍ତା ଶିକାର ମାଛ୍ ଯେନ୍ଟା ରାନ୍ଧଲେ କିନି, ଯଦି ସେଥି ମସଲା ଦେବାକେ ମିଟ୍ ମସଲା ଲାଗୁ କି କେହନି ମାନେ ତରକାରୀ ମସଲା ଲାଗୁ, ସେଟା ଆମେ ଘିନସୁଁ। ଆଉ ଅଲଗା ବେଲେ ଆମେ ଘରର୍ ମସଲା ନ ବ୍ୟବହାର କରସୁଁ। ଆଉ ଇଟା ହଲ୍ଦି ବି ଯେନ୍ ଦେଲି ନା ବେଲେ ହଲ୍ଦିଟା ମୁଇଁ ସେ ସମ୍ବଲପୁରର୍ ପଲିଶ୍ରୀ ମେଲାନୁ ଆନିଥିଲି। ଆଉ ଦେଖୁନ୍, ତାର୍ ଉପରେ ମୁଇଁ ଏଛେନ୍ ମସଲା ଟିକେ ଝିଟି ଦେଲି। ଆଉ ତାପରେ ଇନେ ମୁଇଁ ସେ ମିର୍ଚା ଗୁଣ୍ଡ ବି ଝିଟି ଦେଲି। ଆଉ ମିର୍ଚା ଗୁଣ୍ଡ ବି ମୁଇଁ ନିଜେ ନ ଗ୍ରାଇଣ୍ଡରରେ ପିସ୍ସି। ଦେଖୁନ୍, ଭାଜି ହେଇ ସାରଲା ପରେ କୁବି ଆଲୁଟା କେତେ କମ୍ ହେଇଗଲା। ଆଉ ତାପରେ ମୁଇଁ ଇନେ ଟିକେ ମୋର୍ ଭାଙ୍ଗିଗଲା, କାଏଁଯେ କି ଟିକେ ମୁଇଁ ଇଟାକେ ବସେଇକରି ଦୁକାନ ଆଡ଼େ ପଲେଇ ଯାଇଥିଲି, ଆଉ ମୋର୍ ଆଏଲା ବେଲକେ ସେଟା ଟିକେ ମାନେ ଜହ କରି ଲାଗିଗଲା କଢ଼େଇରେ, ତାପରେ ଟିକେ ଭାଙ୍ଗିଗଲା। ଆଉ ଏଛେନ୍ ଦେଖୁନ୍, ମୁଇଁ ଇନେ ଅଟାକେ ଯେନ୍ ଚିଟକି କରି ରଖିଛେଁ ନା, ସେଟାକେ ଆଉ ଥରେ ମୁଇଁ ଭଲ୍ କରି ମେଦି ଦଉଛେଁ ଆଉ ରୁଟି ବନାବି। ରୁଟି ହେତ୍କି ବେଶୀ ନାଇଁ ବନେ, ଆମେ 12-13ଟା ରୁଟି ଏନ୍ତା ବନାସି। ମୁଇଁ ଏକ୍ଲା ଶୁଖା ରୁଟି ଖାଏସି, ଆଉ ମୋର୍ ପୁଅ ଆଉ ସେ କରି ସେମାନେ ତେଲିଆ ରୁଟି ଖାଏସନ୍। ସେମାନେ 12 ମାସ୍ ତେଲିଆ ରୁଟି ଖାଏସନ୍, ଆଉ ମତେ ଶୁଖା ରୁଟିଟା ହିଁ ଭଲ୍ ଲାଗ୍ସି। ଆପଣମାନେ ରାତି ବେଲେ କାଣା ଖାଏସନ୍ ଯେ କମେଣ୍ଟ କରବେ। ଆମେ ତ ଖରା ମାସେ ବି ରୁଟି ଖାଏସୁଁ, ଆଉ ରୁଟି ନ ବେଶୀ ଭଲ୍ ଲାଗ୍ସି। ଆଉ ଯେନ୍ ଦିନ ଯେନ୍ତା ଯଦି ଭାତ୍ ଭୁତା ବଞ୍ଚି ଯାଇଥିବା ବେଲେ ମୁଠେ ମୁଠେ ସେଥି ଭାତ୍ ମିଶେଇକରି ରୁଟି ଆଉ ଭାତ୍ କରି ଖାଏସୁଁ। ଆମର୍ ରାନ୍ଧିକରି ଖାଇ ସାରବାରଟା ହଉଛେ 8:30, 9। 9 ଭିତରେ ଯେନ୍ତା କରି ବି ଆମର୍ ଖାନା ପିନା ସରିଯାଏସି, କାଏଁଯେ ଆମେ ହୋଟେଲ ବାଲା ଲୋକ୍, ଜଲ୍ଦି ଖାଇ ପିଇକରି ଶୁଇଲେ ଫେର୍ ଅନ୍ଧାରୁ ଫେର୍ ଉଠବାକେ ପଡ଼୍ସି। ଆରୁ ଠିକ୍ ମାନେ ହିସାବରେ ରେଷ୍ଟ ନାଇଁ ହେଲେ ବି ସକାଲୁ କୁଢ଼ି କୁଢ଼ି ଲାଗ୍ସି, ଫ୍ରେଶ୍ ନାଇଁ ଲାଗେ। ସେଥିର୍ଲାଗି ଆମେ ଯେତେ ଜଲ୍ଦି ହେଇପାରବା ହେତେ ଜଲ୍ଦି, ମାନେ 9, 9:30 ତକ୍ କମ୍ ସେ କମ୍ 9 ତ ଭାବସୁଁ, ଆଉ 9:30 ବି କେଭେ ହେଇଯାଏସି। ଆଉ ଏତ୍କି ବେଲ୍ ତକ୍ ଆମେ ଆମର୍ ନିଜର୍ କାମ୍ ବୁତା ସାରିଦେସୁଁ, ଖାଇ ପିଇକରି ତାପରେ ଆମେ ରେଷ୍ଟ କରସୁଁ। ଫ୍ରେଣ୍ଡସ୍, ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗୁଛେ ଆଉ ଆପଣମାନେ କମେଣ୍ଟ ବି ନାଇଁ କରବାର୍, ଲାଇକ୍ ନାଇଁ କରବାର୍। ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର କରବାକେ ନାଇଁ ଭୁଲବେ। ଆଉ ଯଦି ମୋର୍ ଚ୍ୟାନେଲ୍ରେ ନୂଆ କରିଥିବେ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଗୁଟେ ଭିଡ଼ିଓ ବନାବା ଲାଗି ବହୁତ ଟାଇମ୍ ଲାଗ୍ସି, ବହୁତ ମେହନତ ଲାଗ୍ସି। ଆଉ ମୁଇଁ ଦେଖୁନ୍, ଗୁଟେ ମାନେ ଘରେ ଏତ୍କି କାମ୍ କରି କରି ବି ଭିଡ଼ିଓ ବନଉଛେଁ, ଆଉ ଆପଣମାନଙ୍କର ବହୁତ ସପୋର୍ଟ ଦରକାର, ଆଉ ମତେ ସପୋର୍ଟ କରୁନ୍। ଏଛେନ୍ ମୁଇଁ ରୁଟି ଭଜା ମାନେ ବାଢ଼ବି, ଆଉ ତାପରେ ଗ୍ୟାସ୍ରେ ଦେଖୁନ୍, ମୁଇଁ ଗୁରସ୍କେ ବି ବସେଇଛେଁ, କାଏଁଯେ କି ଆମେ ରୁଟି ଖାଇସାରଲା ପରେ ଗୁରସ୍ ବି ପିଇସୁଁ, ଆଉ ଦେହ ଲାଗି ସେଟା ଭଲ୍ ଏ। ଆମର୍ ତିନି ଲୋକ ଲାଗି ମୁଇଁ ଏକା ସାଙ୍ଗେ ବଢ଼ସି, ଆଉ ତିନି ଲୋକ ଆମେ ସାଙ୍ଗେ ଖାଏସୁଁ। ଲେକିନ୍ ଆପଣମାନଙ୍କୁ ମୁଇଁ ଗୁଟେ ଥାଲିରେ ଇଟା ବାଢ଼ିକରି ଦେଖେଇ ଦଉଛେଁ ଜଣକର୍ ଲାଗି, ଆଉ ତାପରେ ଫେର୍ ଆଉ ଦୁଇ ଜଣକର୍ ଲାଗି ବାଢ଼ବି, କାଏଁଯେ କି ମୋର୍ ଟେବୁଲ୍ ଉପରେ ହେତ୍କି ଜାଗା ନାଇଁ ଥାଏ ଯେ ସାଙ୍ଗେ ମୁଇଁ ବାଢ଼ି ପାରବି। ଆଉ ମୁଇଁ ଦେଖୁନ୍, ଇନେ ଚଟନି ବି ଦେଇଦେଲି, ଭଜା ଦେଇଦେଲି, ଆଉ ରୁଟି ଇଟା ତିନିଟା ରୁଟି ବାହାର କରୁଛେଁ। ଇଟା ଆମର୍ ଜଣକର୍ ଖାନା ଏ। ଆଉ ତିନିଟା ରୁଟି, ଭଜା ଆଉ ଚଟନି ଖାଏବେ। ଆଉ ଏନ୍ତା ଦୁଇ ତିନିଟା ଲେଖା ଆମେ ସମସ୍ତେ ଖାଏସୁଁ, ଆଉ ବାକିଟା ଫେର୍ ସକାଲେ ବାସିଟା ଥିଲେ ଖାଏସୁଁ। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର କରବାକେ ନାଇଁ ଭୁଲବେ। ଫେର୍ ଦେଖାମା ଗୁଟେ ନୂଆ ଭିଡ଼ିଓରେ, ସେତେବେଲେ ଯାଏ ରହୁଛେଁ, ନମସ୍କାର।